ଜୁହାର ଦର୍ଶକ ବନ୍ଧୁ। ଜନତାର ସୁରକ୍ଷା ଶାସନ ପ୍ରଶାସନର ହାତେ ଥିସି, କିନ୍ତୁ କେତେଟା ମାମଲାରେ ଦୁହି ଅସମର୍ଥ ହେଇଯାଏସନ୍। ହେନ୍ତେ ଗୁଟେ ମାମଲା ଅଛେ ବରପାଲିର। ବରପାଲି ମଝପଡ଼ା ଦୁର୍ଗା ମନ୍ଦିର ଦେଇକରି ରାଜବାଟୀ ଯିବାର ରାସ୍ତା ଅଛେ। ସବୁବେଲେ ସେ ରାସ୍ତା ବ୍ୟସ୍ତ ରହୁଛେ। ସେହି ରାସ୍ତା ତରାନେ ଗୁଟେ ପରିତ୍ୟକ୍ତ ବିଲ୍ଡିଂ ରହିଛେ, ଯେନ୍ଟା ଭୂତ ବଙ୍ଗଲା ଅବସ୍ଥାରେ ଅଛେ କେନ୍ ଯୁଗନୁ। ଅନେକ ଥର ଉକ୍ତ ଘରକେ ଭାଙ୍ଗବାର ଲାଗି ପ୍ରଶାସନକେ କହି ଆସୁଛନ୍ ବସ୍ତି ବାସିନ୍ଦା, କିନ୍ତୁ ଆଜି ପର୍ଯ୍ୟନ୍ତ ନ କଲେକ୍ଟର, ନ ଇଓ, ନ ଚେୟାରମ୍ୟାନ କେହି ଧ୍ୟାନ ନାଇଁ ଦେଇ। ଗତ ଜୁଲାଇ 20 ରାତିରେ ଉକ୍ତ ଘରର ପ୍ରଥମ ମହଲାର ଗୁଟେ କାନ୍ଥି ଠିକ୍ ରାସ୍ତା ଉପରେ ପଡ଼ିଗଲା। ସୌଭାଗ୍ୟ ଯେ ରାସ୍ତା ଉପରେ ଲୋକେ ନାଇଁ ଥାଇ। ଉକ୍ତ ଘଟଣା ପରେ ଗତ ରାତି ସେ ରାସ୍ତା ବନ୍ଦ କରି ଦିଆଯାଇଥିଲା, କିନ୍ତୁ ବିପଦ ସରିଗଲା ତାର ମାନେ ନାଇଁନ। ଉକ୍ତ ଘର ଉପରେ ଲିମ୍, ପିପଲ, ବରଗଛ ନିଜର ଘର ବନେଇ ନେଇଛନ୍। ଘରର ମାଲିକ କେତେ ଲୋକ ଅଛନ୍, କେହି ଭଲ୍ କରି ନାଇଁ ଜାନେ। ଫେର୍ ବିଲ୍ ତିନ୍ ଜଣକର ନାଁ ଲୋକେ କହୁଛନ୍। ଆଜିର୍ ଯେନ୍ ଭୟାବହ ସ୍ଥିତି ରହିଛେ, ପ୍ରଶାସନ ଶୀଘ୍ର ମାଲିକକେ ଖୋଜି ଘରକେ ଭାଙ୍ଗବାର ଅତି ଜରୁରୀ ଆଏ। ଅଯଥା ଆଗାମୀ ଦିନେ କେନ୍ ବଡ଼ ଦୁର୍ଘଟଣା ଘଟିଗଲେ ଦାୟୀ କେ ହେବା? କୃପୟା ପ୍ରଶାସନ ଧ୍ୟାନ ଦଉ। ଆଗକେ ଶୁନୁନ୍ ବରପାଲିବାସୀ ତଥା ଏନ୍ଏସି ଚେୟାରମ୍ୟାନ ଦିନେଶ ଗହିରଙ୍କର କଥା। ଧନ୍ୟବାଦ। ଆଜ୍ଞା, ଆପଣର ନାଁ ପରିଚୟ ଦେବେ। ମୋର୍ ନାଁ ପିନାକୀ ଦାସ। ବରପାଲିବାସୀ ନି? ବରପାଲିବାସୀ, ୱାର୍ଡ ନମ୍ବର 10। ଆଚ୍ଛା। ଆପଣର ପଛାଡ଼େ ଯେନ୍ ଏ ବିଲ୍ଡିଂ ଅଛେ, ହଁ। ଏ ପୁରୁଣା ଖଣ୍ଡର ବିଲ୍ଡିଂ, କାହାର ଆଏ ଏଟା? ଇଟା ତାର୍ ପ୍ରମାଣ କିଛି ନାଇଁନ, କିନ୍ତୁ ଲାଉମୁଡ଼ା ପଣାର ନାଁରେ ଅଛେ, କିନ୍ତୁ ଏନ୍ଏସି ହୋଲ୍ଡିଂ ଦୁସରା ଲୋକର୍ ନାଁ ମାନକୁ ଅଛେ। ଆଚ୍ଛା। ହଁ। କେତେ ବରଷ ପୁରୁଣା? ଇଟା ଆମର୍ ଜାନଲା ଦିନୁ ଅଛେ, ଆମର୍ ଏଜ୍ 75 ବରଷ ହେଲାନ। ଆଚ୍ଛା। ମାନେ 150-200 ବରଷ ବି। ହଁ, ହଁ, ହେଇପାରେ। ଆଚ୍ଛା। କାଲି ରାତି ଗୁଟେ ଇ ଘରର ଗୁଟେ କାନ୍ଥି ପଡ଼ିଗଲା ହଠାତ୍ ରାସ୍ତା ଉପରକେ। ସେତେବେଲେ ରାସ୍ତାଟା ଜାନା ଆନା କରବାର୍ ଲାଗି ବନ୍ଦ କରି ଦିଆଗଲା। ଏଟା ବିପଜ୍ଜନକ ଅବସ୍ଥାରେ ଅଛେ, ଆପଣ କାଣା କହେବେ? ଇଟା ତ ଭାଙ୍ଗି ଦେବାର କଥା। ଏଟା ମଝପଡ଼ା ବାଲେ ଦୁର୍ଗା ମନ୍ଦିର ପ୍ରତିଷ୍ଠା କଲେ, ଗୋଟେ ଏନ୍ଏସି କେ ଲେଖି ଦେଇକରି ଦେଇଥିଲେ। ସେ ତାର ପରେ ଆର୍ କିଛି ଷ୍ଟେପ୍ ନାଇଁ ନେଇ, ମାନେ ବି ନାଇଁ କହେ କି ସେ ବି ନାଇଁ ଲାଗି ଏନ୍ଏସି ବି। ଆଚ୍ଛା, ବେଲେ ବର୍ତ୍ତମାନ ପରିସ୍ଥିତିକେ ଦେଖିକରି ଆପଣ କାଣା କହେବେ? ଇଟା ଭାଙ୍ଗି ଦେବାର କଥା, କେନ୍ସି ହିସାବରେ ସେ ପ୍ରାଇଭେଟ ଭାଙ୍ଗୁନ୍ ବା ଏନ୍ଏସି ଭାଙ୍ଗୁ, ଆର୍ ତାର ନାଁରେ ସରଚାର୍ଜ କରୁ, ସେ ପଇସାଟା ଯାରଟା। ଆପଣ କାଣା କହେବେ? ଆପଣଙ୍କର ନାଁ ପରିଚୟ ଦଉନ୍। ହଁ, ମୋର୍ ନାଁ ସୁଭାଷ ମିଶ୍ର, ଘର ୱାର୍ଡ ନମ୍ବର 10, ମିଶ୍ରପଡ଼ା। ବେଲେ ପ୍ରତିଦିନ ଜାନା ଆନା କରୁଛନ୍? ହଁ, ଏଇ ବାଟେ ଯାଉଛୁଁ ଆଉଛୁଁ, କିନ୍ତୁ ଆମର ଏ ଯେନ୍ କାଲି ରାତି ଘଟଣା ହେଲା, ତାର ବିଷୟରେ କାଣା କହେବେ? ଇତାର ଉପରେ ମାନେ ଏଇଟା ଗୋଟେ ସବୁବେଳେ ରିସ୍କ, ଛୁଆମାନେ ବି ପଡ଼ି ଯାଉଛନ୍, ସବୁ ଦୃଷ୍ଟି ରିସ୍କ। ଜନସାଧାରଣଙ୍କର ଅଭିଯୋଗ, ଏଇଟାରେ ଭାଙ୍ଗି ଦେବାର କଥା। ଆଜ୍ଞା, ଆପଣଙ୍କର ନାଁ ପରିଚୟ ଦଉନ୍। ମୋର୍ ନାଁ ହଉଛେ ଜୟ କୁମାର ମିଶ୍ର। ମୁଇଁ ୱାର୍ଡ ନମ୍ବର 10ର ବାସିନ୍ଦା ହେ। ଆଉ ଏଇଟା ହଉଛେ ଆମର ବରପାଲିର ମେନ୍ ରୋଡ ହେ। ଆମର ବସ୍ତିର ତାମାନେ ମେନ୍ ରୋଡ ଏଇଟା। ସମଲେଇ ମନ୍ଦିର ଆଉ ଦୁର୍ଗା ମନ୍ଦିର ଲାଗି ମେନ୍ ରୋଡ ହେ। ଇ ବିଲ୍ଡିଂଟା ଆମର ଛୋଟ ବେଲୁ ଦେଖୁଛୁ, ଏନ୍ତା ଭଙ୍ଗ ଅବସ୍ଥାରେ ଅଛି। ତ ଇଟାର କେନ୍ସି ଜିନିଷର କାମ ନାଇଁ କରବାର୍, ଏନ୍ଏସି ବି ନାଇଁ କରବାର୍, ଆଉ ପ୍ରଶାସନର କେନ୍ସି ଆଖି ଦୁସରା କାମ ହିଁ ନାଇଁ ହେଇ। ଆଉ ଘର ମାଲିକ? ଘର ମାଲିକ ପଣ୍ଡା ଆଜ୍ଞା ବୋଲସନ୍, ଆମେ ତ ନାଇଁ ଜାନି, ଆମର ବାବୁ ଅଜା ଜାନିଥିବେ, ଜାନିଥିବେ, କିନ୍ତୁ ଆମେ ଯେତ୍କି ଦିନ ଜାନିଛୁ ଯେ ଏଇଟା ତାମାନେ ଭାଙ୍ଗି ଦେବାର କଥା। ହଁ, ମୋର୍ ନାଁ ଅନନ୍ତ, ମୋର୍ ନାଁ ଅନନ୍ତ ମେହେର, ବରପାଲି, 4 ନମ୍ବର ୱାର୍ଡ। ଇଟା ବହୁତ ଦିନୁ, ମୋର୍ ଜନ୍ମ ହେଲା ଦିନୁ ଏନ୍ତା ଫଟା ଫୁଟା ହେଇକରି ଅଛେ, ପଡ଼ିଛି। ଏଟା କେନ୍ତା କରି ଭାଙ୍ଗି ଭଙ୍ଗା ଦେଲେ ଲୋକର୍ ସୁବିଧା ହେବା। ଏକ କରବାର୍ ଲାଗି ସବୁବେଲେ ଲୋକ୍ ଆସିଛନ୍, ମନା କଲେ ବି ନାଇଁ ମାନବାର୍, ଛେକଲେ ବି ନାଇଁ ମାନବାର୍। ସବୁ ଡ୍ରେନ୍ ନ ଇଆଡ଼େ ସବୁ ଯାଉଛେ। ଏ ରାସ୍ତାଟା ଆମର୍ ସିଂହରପଡ଼ାର ବି ଚାଲି ନାଇଁ ପାରବା, ରାସ୍ତା ପୁରା ବନ୍ଦ ହେଇଯାଉଛି। କେନ୍ତା କରି ଚାଲମା? ଭାଙ୍ଗଲେ ଟୁଟଲେ ଇଟା ସବୁ ଭଲ୍ ହେବା। ଛୁଆମାନେ ପଢ଼ି ଯାଉଛନ୍ ବି, ଆସଲେ ଗଲେ ପଡ଼ବା, ବିପଦ ହେବା। ହଁ, ଦିନେଶ ଆଜ୍ଞା। ଆଜ୍ଞା। ଗତକାଲି ରାତିରେ ପ୍ରାୟ 9, 9:30 ବଜେ ମଧ୍ୟପଡ଼ାରେ ଦୁର୍ଗା ମନ୍ଦିର ଲାଗିକରି ଗୁଟେ ପୁରୁଣା ପରିତ୍ୟକ୍ତ ଘର ଆଏ, ସେ ରାଜା ଅମଲର। କାଲି ତାର ଗୁଟେ କାନ୍ଥି ପଡ଼ିକରି ରୋଡ ଉପରକେ ପଡ଼ିଗଲା। ସେନେ ମାନେ ପୁରା ଗଛ ହେଇ, ପିପଲ ଗଛ ହେଇଛେ, ପଛାଡ଼େ ବର ଗଛ ହେଇଛେ, ଲୋକମାନେ ଯାଇକରି ସେନେ ଏକ କରୁଛନ୍। ଯେନ୍ ଡ୍ରେନରେ ପାଏନ୍ ଯାଉଛେ, ସେଟା ପାଏନ୍ ନୁହେଁ, ଏଟା ଏକ ଏ। ପଡ଼ିଗଲା ପରିତ୍ୟକ୍ତ ଘର ଆଉର ବହୁତ ଲୋକଙ୍କ ପ୍ରତି ବହୁତ ବିପଜ୍ଜନକ ହେ। ସବୁବେଲେ ଭିଡ଼ ଥିସି, ଲୋକଙ୍କର ଜାନା ଆନା, ସ୍କୁଲ କଲେଜର ଛୁଆମାନେ ବି ଜାନା ଆନା କରୁଛନ୍, ପବ୍ଲିକ ବି। ତ ସେ ବିଲ୍ଡିଂକେ ଭାଙ୍ଗି ଦେବାର ଲାଗି ଅନେକ ଥର ଲୋକମାନେ ଅଭିଯୋଗ କରିଲେ। 10 ବରଷ ଆଗୁ କଲେକ୍ଟରକେ ବି ଅଭିଯୋଗ କରାହେଇଥିଲା। 10 ବରଷ ଯେତେବେଲେ ଦୁର୍ଗା ମନ୍ଦିର ପ୍ରତିଷ୍ଠା ହେଉଥିଲା, ହେତେବେଲେ ଏନ୍ଏସିକେ ବି ଅଭିଯୋଗ କରାଯାଇଥିଲା ଭାଙ୍ଗି ଦେବାର ଲାଗି, କିନ୍ତୁ ଆଜି ପର୍ଯ୍ୟନ୍ତ କିଛି ସୁଫଳ ନାଇଁ ହେଲା। ଆପଣ କାଣା କରିପାରବେ? ଆଜ୍ଞା, କିଛି ଦିନ ପୂର୍ବରୁ ସେ ଅଞ୍ଚଳର ଲୋକ ଆସିଥିଲେ, କହିଛନ୍ ମତେ ଯେ ସେଟା ବିପଦ ସଂକୁଳ ଅବସ୍ଥାରେ ଅଛେ। ମୁଇଁ ବି ସେଟା ଦେଖିଛେଁ, ବହୁତ ପୁରୁଣା ବିଲ୍ଡିଂ ଏ। କିନ୍ତୁ ଆଜ୍ଞା, ସେଟା ରୟତି ପ୍ଲଟରେ ଅଛେ। ବର୍ତ୍ତମାନ ଆପଣଙ୍କର ଇ କଥା ହେବାର ଆଗରୁ ମୁଇଁ ତହସିଲଦାର ମହୋଦୟଙ୍କୁ ଫୋନ ବି କରିଥିଲି ବାବଦରେ। ତହସିଲଦାର ମହୋଦୟ ବି କହିଲେ, ଆରଆଇକେ ପଠେଇକିରି ଆମେ ଟୋଟାଲ ପହଲା ଡିଟେଲ୍ସଟା ନଉ, ସେ ଜାଗାଟା କାହା ନାଁରେ ଅଛେ। ତାପରେ ଆମେ ଯେନ୍ ଷ୍ଟେପ୍ ନେମା, ନେମା ବୋଇଲେ। ନିଶ୍ଚିତ ରୂପେ ଆଜ୍ଞା, ଲୋକ ଆମର ପହଲା, ଲୋକଙ୍କର ସୁରକ୍ଷା, ଲୋକଙ୍କର କେନ୍ତା କରି ମଙ୍ଗଳ ହେବା, ସେ ଚିନ୍ତାଟା ଆମେ ପହଲା କର୍ମା। ଯେହେତୁ ସେଟା ବହୁତ ଗୁଟେ ପୁରୁଣା ବିଲ୍ଡିଂ ଏ, ସେଟା ବିପଦ ସଂକୁଳ ଅବସ୍ଥାରେ ଅଛେ, ଆମେ ବି ଦେଖୁଛୁ, କିନ୍ତୁ ଏନ୍ଏସିର ସେ ପାୱାର ନାଇଁନ ଯେ ଯାଇକିରି ଭାଙ୍ଗି ଦେବା। ହଁ, ଯଦି ଆମେ ସେ ଘରର ଯେ ଓନର ଅଛନ୍, ତାଙ୍କୁ କନସଲ୍ଟ କର୍ମା, ସେ ଭାଙ୍ଗି ଦେଇ ପାରବେ, ଭଲ କଥା। ନାହେଲେ ତହସିଲଦାର ମହୋଦୟଙ୍କର ମୁଇଁ କଥା ହେଇଛେଁ, ସେ ଆରଆଇ ରିପୋର୍ଟ ଆସଲା ପରେ ତହସିଲଦାର ନିଜେ ବି କହିଛନ୍ ମୋର୍ ସାଙ୍ଗେ ଯିବାର୍ ଲାଗି, ଯାଇକିରି ଭିଜିଟ୍ କର୍ମୁ ଆମେ। ସେ ଜାଗାରେ ଯେନ୍ଟା ହେବା, ଆମେ ଲୋକଙ୍କର ମଙ୍ଗଳ ଲାଗି, ଲୋକଙ୍କର ସିକ୍ୟୁର ଲାଗି ନିଶ୍ଚିତ ରୂପେ କର୍ମୁ। କିନ୍ତୁ ଆପଣ ବି ବରପାଲି ନିବାସୀ? ଆଜ୍ଞା। ସେନେ ଦୁର୍ଘଟଣା ହେଇକରି କିଏ ମରିଗଲେ ତାରପରେ ପ୍ରଶାସନ ଚେତବା କାଏଁ? ନାଇଁ ଆଜ୍ଞା, ସେ କଥା ନାଇଁ। ସେ ଯେନ୍ଟା ଆପଣ 10 ବର୍ଷ ଆଗର କମ୍ପ୍ଲେନ କରୁଛନ୍, ସେ ଟାଇମରେ ତ ଏନ୍ଏସି ଥିଲା, ମୁଇଁ ନାଇଁ ଥି, ମୁଇଁ ତ କିଛି ଦିନ ହେବାର ଆଇଛେଁ ମୋର ପିରିୟଡରେ। ନିଶ୍ଚିତ ରୂପେ ସେଟା ଯଦି ଲୋକଙ୍କର ଲାଗି ଅମଙ୍ଗଳ ଅଛେ, ତାର ଉପରେ ପଦକ୍ଷେପ ନେବାର ଲାଗି ଆମେ ରେଡି ଅଛୁ। ଯେନ୍ଟା ଲୋକଙ୍କର ହିତ ଲାଗି ଅଛେ, ଆମେ କର୍ମୁ ଆଜ୍ଞା। ନାଇଁ, ପର୍ଟିକୁଲାର ଆପଣଙ୍କର ଦୋଷ ନାଇଁନ। ଆଜ୍ଞା। ଆମେ ଆପଣଙ୍କୁ ଦୋଷ ନାଇଁ ଦେବା। କିନ୍ତୁ ପୂର୍ବରେ ଯେନ୍ ପ୍ରଶାସନିକ ଅଧିକାରୀମାନେ ରହିଛନ୍ କି କଲେକ୍ଟର ବି ଥିଲେ, ସେମାନେ ବି ଧ୍ୟାନ ନାଇଁ ଦେଇ, କାଲି ଭଲ୍ ହେଲା ଯେ କେହି ନାଇଁ ମରି। ଆଜ୍ଞା। ନାହେଲେ ବଢ଼େ ବଢ଼େ କାନ୍ଥିର ପିସ୍ ପଡ଼ିଛେ ସେନେ। ତ ଯେତେ ଶୀଘ୍ର ହେଇପାରବା ଆପଣମାନେ ସେଟାକେ ଭାଙ୍ଗି ଦେବାର ବ୍ୟବସ୍ଥା କରବେ। ନିଶ୍ଚିତ ରୂପେ ଆଜ୍ଞା। ବର୍ତ୍ତମାନ ମୁଇଁ ଆପଣଙ୍କର କହିବାର ଆଗରୁ ତହସିଲଦାର ମହୋଦୟকে ସାଙ୍ଗେ ସାଙ୍ଗେ ମୁଇଁ ଫୋନ କରିଛି, ଯେତେବେଳେ ମତେ ଏଇ କଥାଟା ମୁଇଁ ଜାଣି ସାରିଲି, ଲୋକ ଆଇଲେ, ସେ ଅଞ୍ଚଳର ଲୋକ କହିଯାଇଥିଲେ। ସାଙ୍ଗେ ସାଙ୍ଗେ ତହସିଲଦାରଙ୍କର କଥା ହେଇଛେ, ତହସିଲଦାର ବି ଆମର ପଜିଟିଭ ସାଇନ୍ ଦେଇଛନ୍। ସେ ବୋଇଲେ ଆରଆଇକେ ମୁଇଁ ପଠଉଛେ, ରିପୋର୍ଟ କରୁଛେ, ଦେଖୁଛେ କାଣା ହଉଛେ। ନିଶ୍ଚିତ ରୂପେ ଆମେ ସେଟାକେ କିଛି ଦିନ ଜଲ୍ଦି, ଅତି ଶୀଘ୍ର ଆମେ ତାକେ କ୍ଲିୟର କରିଦେବାର ଚେଷ୍ଟା।